ଯାହା ଇ ପରର ଘରକେ ଚୋର ବାଗିର ଯିବ, ଯିବ, ହଁ। ଆର୍ ଫେର୍ ତୋର ଦେଖାବ ଯେ ଗାଲ ଦେଖିବ, ଦୁଇ ବିଧା ନାଇଁ ଦିଅନ୍ ତମକୁ। ଆଚ୍ଛା, ମତେ ଦେବ? ଓଇ। ତମକେ ଲାଜ ସରମ ଲାଗୁଛେ କି ନାଇଁ ବୋଲୁଛେ? ମା, କାଁ ହେଲା ଯେ? ତମେ ତ ବଡ଼ା ଚୁନ୍ନିଟା ଗୋ। ଆଁ? କାଁ ହେଲା? ହେ, ତମକୁ ଗଲେ ଦିଆ ହେବା। ଇତାକର ପଛେ ଜାନା। ଆଗୋ, ତମେ ଚୁନ୍ନିଟା ବୋଲି ଇ ବ୍ୟବହାର କରୁଛ। ଛି, ନାଇଁ, ନାଇଁ, ମୁଇଁ ତମର କାଣା ଚୁରାଲି ଟିକେ କୁହ ତ? କାଣା ଚୁରାଲ? ହଇ। ତମର ନାଁ କାଣା କି? ମୋର୍ ନାଁ ରାଧା ନାଇଁ କା ଗୋ ମାମା? ନାଇଁ ଗୋ। ତମର ନାଁ ଚୁନ୍ନି ରାଧା। କାଣା ହେଇଛେ ଜାଣିଛ? କାଣା କରିଛ ଜାଣିଛ? କାଣା କରିଛ? ଆରେ ମାଇ ଗୋ ମାଇ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଆର୍ ମସ୍କଲ କରିଦେମି, ଦେଖ, ସିଧା ଆସନି କହୁଛେ। କାଣା କରବ? ଯେନ୍ କଥା ହେଇଛେ, ସେ କଥା ଏକା କହୁଛେଁ। ଉଇ। ମାଇ ଗୋ ମାଇ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ରାନୀ ଗୋ ରାନୀ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଭାବ ବଲେ ଯାଇଥିଲି ହସ୍ତିନା ଭୁବନ। ଆରେ ଭାବ ବଲେ ଯାଇଥିଲି ହସ୍ତିନା ଭୁବନ, ଅର୍ଜୁନ ରଥରେ ଭାବୁ ସାରଥି ହୋଇନ। ଆରେ ଭାବ ବଲେ ଭାଗିଥିଲି ବଲି ଦ୍ୱାରେ ଦାନ। ଆମର୍ ମାଇ ଘରକେ ଯିମା। ଦୂତୀକୁ ମେଲାଣି ଦେଇଣ, ନିଜେ ସେ ଦାମୋଦର, ନିଜେ ସେ ଦାମୋଦର। ଧୀରେ ଧୀରେ ଯାଇ ପ୍ରବେଶ କଲେ ରାଧା ମନ୍ଦିର। ଧୀରେ ଧୀରେ ଯାଇ ପ୍ରବେଶ କଲେ ରାଧା ମନ୍ଦିର। କବାଟରେ କର ଦେଇଣ, ଡାକନ୍ତି ପୀତବାସ, ଡାକନ୍ତି ପୀତବାସ। ଉଠ ଉଠ ରାଧା ମାଇ ଗୋ, କେତେ କରୁଛ ରେସ। ପ୍ରେମ କୃତ ହରେ ଡାକୁଛି, ମୁଇଁ ତ ଭଗବାନ, ମୁଇଁ ତ ଭଗବାନ। ଦୂତୀ ଆସିଥିଲେ ପହେଲା, ଉଠ ଉଠ ମୋ ଧନ। ସଖା, ଇଟା ମୋର୍ ମାଇ ଘର ଘରକେ ଦେଖ ବାବୁ। ଡାକି ଡୁକା ଦେଖ ରେ, ବାଜି ବାଜି ଛିଡ଼ି ଗଲାନ। ମାଇ। ଆଗ ତ ବାବୁରେ, ଆମର୍ ମାଇ ଘର ଉଠିଲେ। ନି ଉଠବାର୍ ତାଲ୍ ପିଲା। କେନ୍ତା ନି ଉଠବାର୍ ବୋ? ନି ଉଠବାର୍ ବୋ, ଶୋଇଛନ୍ ତାଲ୍। ବାବୁରେ, ଯେତେ ଶୋଇଥିବ ଯେ। ତାକୁ ଉଠେଇବ କିଏ? ତାକୁ ଆଉ ଉଠେଇବ କିଏ? ତ ବାବୁରେ, କାଣା କର୍ମା ବୋଲଛି? କାଣା କର୍ମା ବୋଲଛୁ? ହଇ କି ରାଧେ ରାଧେ ଗୋ। ଗଜଦନ୍ତ ପଲଙ୍କରୁ ଉଠି କବାଟ ଫିଟଲ ଯାଇ ବିମ୍ବାଧରୀ। ଓହୋ ରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ନା, ନା, ରାଧେ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ଏ ରାତ୍ରେ ଆସିବେ କି ପରି? ନା, ନା, ରାଧେ ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ। ମୋ ନାମ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯ ଖୋଜି ଯ ସ୍ୱର୍ଗ ଭୁବନ। ନା, ନା, ରାଧେ ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ, ମୋ ନାମ କଳା ଭମର। ଚୁମିବି ପୁଷ୍ପ ତୁମର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମବନର। ମତେ କେନ୍ ବନକେ ପଠଉଛ ଗୋ ମାଇ? ତମେ ଗୁଟେ ପୁଷ୍ପ ସାଙ୍ଗେ ସମାନ ଅଛ। ମତେ ଆରୁ ଅମାଝୁଲା ନାଇଁ କରନ ଗୋ। ତମର କପାଟ ଖୋଲି। ଚିନା ଗୋ ମାମୁ, ଦେଖ ତ ଗୋ ପିଲା, ଠିକ ଭରତର ସକାଳ ପାଇଲା ବେଲକି କେ ଗୋଟେ ଆସିକରି ଆମର ସିଂହଦ୍ୱାରେ ଠିଆ ହେଇକରି ମାଇ, ମାଇ ବୋଲି କରି କବାଟକେ ଠକ୍ ଠକ୍ ପିଟୁଛନ୍। ଆର୍ କେନ୍ ପଦ୍ମବନର ଯେନ୍ ପଦ୍ମ ପୁଷ୍ପଟି ପୁଷ୍ପିତ ହେଇଛି, ସେ ଫୁଲକେ ପରେ ଚୁମ୍ବନ ଲାଗି ଆସିଛନ୍ ଗୋ ମାମୁ। ଯେ ଆମର ପଦ୍ମବନରେ କାଣା ଗୋଟେ ପ୍ରକାର ଫୁଲ ଫୁଟିଥିସି? ଫିରି ଯା ରେ ଫୁଲ ରସିଆ, ମୋର କଲା ଭ୍ରମର, ନା କର ମୋର କଲା ଭ୍ରମର। ଇ ମୋର ଫୁଲକେ ଦେଖି ଲୁଭେ ମୋର ଜ୍ୟୋତି, ନେ ଲାଗେ ଡର। ହଁ, ହଁ। ଏ ନନି, ଆର୍ କେତେ ବେଲ ଶୋଇବ ବଲୁଛେ? ଇଆଡ଼େ କାଣା ହେଲାନ ଜାନିଛ? ଘର ବୁଲି ପାନାଠି ହେଲାନ ଲୋ ନନି। ଫିରି ଯା ରେ ଫୁଲ ରସିଆ, ମୋର କଲା ଭ୍ରମର, ନା କର ମୋର କଲା ଭ୍ରମର। ଇ ମୋର ଫୁଲକେ ଦେଖି ଲୁଭେ ମୋର ଜ୍ୟୋତି, ନେ ଲାଗେ ଡର। ଇ ମୋର ଫୁଲକେ ଦେଖି ଲୁଭେ ମୋର ଜ୍ୟୋତି, ନେ ଲାଗେ ଡର। ମଲ୍ଲୀ ମାଳତୀ ସେବତୀ ଫୁଲ ଫୁଟେ କେତେ ଜାତି ମା, ଫୁଲ ଫୁଟେ ନାନା ଜାତି। ମଲ୍ଲୀ ମାଳତୀ ସେବତୀ ମା, ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ କେତେ ଜାତି। କେଉଁ ଫୁଲରେ ଦରଦ କାହାରେ କଲା ଭ୍ରମର, କେଉଁ ଫୁଲରେ ଦରଦ କାହାରେ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମୋର ଜୀବ ନେ ଲାଗେ ଡର। ଫିରି ଯା ରେ ଫୁଲ ରସିଆ, ମୋର କଲା ଭ୍ରମର, ନା କର ମୋର କଲା ଭ୍ରମର। ଇ ମୋର୍ ଫୁଲକେ, ଇ ମୋର୍ ଫୁଲକେ, ଇ ମୋର୍ ଫୁଲକେ ଦେଖି ଲୁଭେ ମୋର ଜୀବ ନେ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମୋର ଜୀବ ନେ ଲାଗେ ଡର। ଛି ମାମୁ ଗୋ, ଏ ପିଲା କେ ଆସିଛେ, କେନୁ ଆସିଛେ? ଏତ୍କି ସକାଲୁ ସକାଲୁ ଆମର୍ ଠାନେ ତାକର୍ କାଏଁ କାମ ଯେ ଆସିଛେ? ଆମର୍ ନନୀକେ ତ ଆଜି ଯେତେ କରି ଡାକିବି ଗୋ ମାମୁ, ମିଲେ ମିଲୁ ନାଇଁ ଶୁନବାର୍ କେ। ଏ ନନୀ, ଏ ପରି, ଆର୍ କେତେବେଲ୍ ଶୋଇବ ବୋଲୁଛେଁ? ଏ ମୋର୍ ଗେହ୍ଲେଇ ନନୀ ପରି, ମୋର୍ ସୁନ୍ଦରୀ ବନି। ଏ, ଯ ତ, ଟିକେ ଦେଖିକରି ଆସ୍ବ। କେ ଆସିଛେ, କେନୁ ଆସିଛେ, ଏତ୍କି ସକାଲୁ ସକାଲୁ ଆମର୍ ଠାନେ ତାକର୍ କାଏଁ କାମ ଯେ ଆସିଛେ? ଯ ଲୋ ନନୀ, ଟିକେ ଦେଖିକରି ଆସ୍ବ, ଯ। ଏ ନନୀ, କାଣା ହେଲାନ ଜାନିଛ? ଘର ବୁଡ଼ି ପାନାଠି ହେଲାନ ନନୀ। କେନୁ? ଆମର୍ ସିଂହଦ୍ୱାର ଆଡ଼ୁ। ଓଇ, ଯ ତ, ଟିକେ ଦେଖିକରି ଆସ୍ବ। କିଏ ଆସିଛେ, କେନୁ ଆସିଛେ, ଏତ୍କି ସକାଲୁ ସକାଲୁ ଆମର୍ ଠାନେ ତାକର୍ କାଏଁ କାମ ଯେ ଆସିଛେ? ଯ ଲୋ ବନି, ଟିକେ ପଚରି କରି ଆସ୍ବ ଯ। ବୋଲିଲୁ। ଇମା ଦୁଇ ଜଣ ଆସିଛନ୍। ଏ ନନୀ, ମତେ ତ ଜଣକର ଆବାଜ ଶୁଭୁଥିଲା, ଦୁଇ ଜଣ କେନ୍ତା କରି ବୋଲୁଛେ? ସତୀ? ଏ, ଯ ତ ଟିକେ ପଚରି କରି ଆସ୍ବ। ଏ ନନୀ, ହେ ଆମର୍ ଲାଇଟଟା ଧରିକରି ଯାଇଥ। ନାହେଲେ ତମର ଦାଦା ଯେନ୍ ଥୋଇ ଦେଇଛନ୍ କେନ୍ଦୁ ବାଡ଼ିଟା ବୋହିକରି ଯ ଲୋ ନନୀ। ଏ ନନୀ, 3 ନମ୍ବରକେ ସୁଇଚ୍ ମାର ଯେ, ଜଲବା, ନାହେଲେ ବ୍ୟାଟେରୀ ସରି ଯାଇଛି। ଓଇ। ହେ, ବାଉରି ହେଲନ କା ବୋଲୁଛେଁ। ତୋର ବଡ଼ ଫୋକସ୍ କେନି ଗୋ ମା। ନା ଗୋ ବାବୁ। ଓଇ! ନା ଗୋ ନନୀ। ନା ଗୋ ପିଲା। ନା ଗୋ ଟୁକେଲ। ନା ଗୋ ବୁଢ଼ା। ନା ଗୋ ବୁଢ଼ୀ। ନା ଗୋ ଏରା। ନା ଗୋ, ଆଗୋ ମାଇ କୁତି ଦେଲେ। ଏ ନନୀ, ତମେ ଗଲେ ଏନ୍ତା ପଚରାବାର କଥା କା? ଏ, ଯେହେତୁ ଗୋପପୁର ଏତେ ଘର ଦ୍ୱାର ଛାଡ଼ି ଦେଇକରି ଆମର ସିଂହଦ୍ୱାରକେ ଆସିକରି ମାଇ, ମାଇ ବୋଲି ଡାକୁଛ, ନିଶ୍ଚୟ ଆମର କେନ୍ ଚିହ୍ନା ଜଣାର ଭଞ୍ଜା ହେଇଥିବେ। ଏ, ତାକର ନାଁ, ତାକର ପିତା ମାତା କିଏ, ଆଉ ଆମର ଠାନେ ତାକର କାଏ କାମ ଯେ ଟିକେ ପଚାରି କରି ଆସବ ଯେ। ନା ଗୋ ବାବୁ। ଓ। ତମେ କେନୁ ଆଇଛ, ତମର ନାଁ କାଣା, ତମର ବାପା ମା କିଏ? ଇଟା କହିଦିଅ ଗୋ। ଆଗୋ ମୁଇଁ ସେ ଗୋପପୁର ଆଇଛେ, ନନ୍ଦ ଯଶୋଦାଙ୍କର ସ୍ତନୟ, ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ଆଉ ବାବୁ? ମୋର୍ ନାଁ 1415, ମୁଇଁ ଖପର। ବେଲେ ଦେଖୁଁ। ଦେଖୁଁ। ଦେଖ। ହଁ। ସବୁ ଧରି। ଆଗୋ ହେଟା ନାଇଁ। ତମେ ଯଦି କୃଷ୍ଣଚନ୍ଦ୍ର ବେଲେ ତମର ସେ ଅବତାର ଦେଖୁଁ। ଆଚ୍ଛା, ହେଟା ଦେଖବ। ଏ ବାବୁ। ତାକର ଚତୁର୍ଦ୍ଧା ମୂରତି ଟିକେ ଦେଖି। ଆମର ଚତୁର୍ଦ୍ଧା ମୂରତି। ବକୁଲି ଲୋ। କାଏଁଟା? ଇମା, କାଣା ରେ ସେଟା? ତମେ ବାଉରି ହେଲନ କା ବୋଲୁଛେଁ। ତାକର ନାଁ କାଣା ଟିକେ ପଚାରି ଆସ ତ। ସେମାନେ କହିଲେ ଶ୍ରୀକୃଷ୍ଣ ଚନ୍ଦ୍ର ବୋଇଲେ ଲୋ। ଇମା ଶ୍ରୀକୃଷ୍ଣ? ଏ ନନୀ, ତମେ କହିଲେ ବାଉରି ହେଲନ କା? ଏ ଶ୍ରୀକୃଷ୍ଣ ବୋଇଲେ ଆମେ ସେ ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା, ସ୍ୱୟଂ ନିରାକାର ଭଗବାନକୁ ମାନସୁଁ। ଏ, କେତେ କେତେ ପୁଣ୍ୟ କାମ ଅର୍ଜନ କରିଥିଲେ ମତେ ସେ ଭଗବାନଙ୍କର ଦର୍ଶନ ପାଇମୁ ବୋଇଲେ ନାଇଁ ମିଲି। ଆର୍ ଆମେ ଏନ୍ତେ କାଁ ପୁଣ୍ୟ କାମ କରିଛୁଁ ଯେ ସ୍ୱୟଂ ନିରାକାର ସୃଷ୍ଟିକର୍ତ୍ତା ଜଗତର କର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ ଆଜି ଆମର ଦ୍ୱାରେ ବିରାଜମାନ ବୋଲୁଛେଁ। ନିଶ୍ଚୟ ଚୋର ହେଇଥିବେ ବନି, ଚୋର ହେଇଥିବେ। ଆଗୋ ନିଦ୍ରାରୁ ଉଠିନ ରାଧିକା ରାଣୀଙ୍କର ଦେଖଉଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଦୁଷ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ବାବୁରେ ଶୀତ, ଧ୍ୟାନ କେନେ ଅଛି? ଆଗୋ ନିଦ୍ରାରୁ ଉଠିନ ରାଧିକା ରାଣୀଙ୍କର କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଦୁଷ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର କାହାର କୁମର। ହେ ଲମ୍ପଟରେ ଏ କହି ମୋର ପୁରୁଷୋତ୍ତମ। ଆଗୋ ଶ୍ରୀକୃଷ୍ଣ ବିଶ୍ୱ ସୁନ୍ଦରୀ ମୋର ନାମଟି ଅଟଇ ହରି। ହରଷରେ ଯେ ଜନ ମନ ଚିନ୍ତି, ତାହାର ହରଣ ହୁଏ ଦୁର୍ଗତି ଗୋ ଜପେ ଯେ ହରି ହରି। ଆଗୋ ହରେ ହରେ ବୋଲି ନାଚେ ଢଲି ଢଲି। ଆଗୋ ହରେ ହରେ ବୋଲି ନାଚେ ଢଲି ଢଲି। ସେ ଜନ ଭକ୍ତ ମୋରି ବିବାଦରୀ ଗୋ, ଚିହ୍ନ ମତେ ଭଲ କରି। ଚିହ୍ନ ମତେ ଭଲ କରି ବିବାଦରୀ ଗୋ, ଚିହ୍ନ ମତେ ଭଲ କରି। ଆଗୋ ଯେବେ ତୁ ହରି ତୁ ନନ୍ଦ କୁମାର, ତୁ ପରମ ବ୍ରହ୍ମ ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣାଯିବ ତୋର ଖବର ଯେ ନାଲୁ ନନୀ। ହରି ଆସିଛେ ବୋଲୁଛନ୍। ଏ କଥା ଗୁଟେ ପଚରାମା, ପ୍ରକୃତରେ ଯଦି ହରି ଏ ଉତ୍ତରଟା ଯଦି କହିପାରବି, ତାହେଲେ ଯାଇକରି ବିଶ୍ୱାସ କର୍ମା ଲୋ ନନୀ। ପଚରିକରି ଆସବ ଯ। ଓ, ଓ। ତମେ ଯଦି ପ୍ରକୃତରେ ହରି ଆଇଛ ବେଲେ, ହଁ। ମୋର କଥାଟେ ପଚରାବେ। କହିପାରିଲେ ଯାଇ ଆମେ ବିଶ୍ୱାସ କରୁ। ଆଚ୍ଛା, ଆମକେ ପ୍ରଶ୍ନ କରବ? ଆମେ ମାଇ ଭର ବୋଲିକରି ଆସିଲୁ ନା ବୋ? କାଣା ଦୋଷ କନୁ? ଗୁଟେ ଭଞ୍ଜା ଆଇଲା ଗୁଟେ ଘରକେ କାଣା କରସନ୍ ଜାଣିଛ ପହେଲା? ପରର ଘରକେ ଏତ୍କି ସକାଲୁ ସକାଲୁ ଆସିକରି ହରି ବୋଇଲେ କାଣା ଆମେ ବିଶ୍ୱାସ କରମୁ? ନା ଗୋ। ହେଇ ନାଇଁ ପାରେ। ଆଜି କଥା ଗୁଟେ ପଚରାମୁ। ହଁ। ଯଦି କହିପାରବ, ତାହେଲେ ଯାଇକରି ବିଶ୍ୱାସ କରମୁ ଯେ ସ୍ୱୟଂ ପହେଲା ଗୁଟେ କଥାଟେ କହେମି କେଁ? କାଏଁ କଥା? ତ ବନ୍ଧୁକୁ ବସାଇବ ଆସନେ, ପଛେ ପିଟବ ନାକେ କାନେ। ପହେଲା ଆମକେ ଆସନ ଦେବାର କଥା ଗୋ, ମୋର ଭଞ୍ଜା ଆଗୋ ଆସନେ। ଶୁଣ ଶୁଣ ମୋର କଲା କାହ୍ନୁ, ବାବୁ ଗୋ ମଦନ ମୋହନ। ମାମୁଁ ଗୋ, ଇ ପିଲା ପରେ ଛୁଆ ଦିନ ଟିକେ ଭଏରାଟା। ଏବେ କାନ ଶୁଭୁଛି କି ନାଇଁ ଟିକେ ପଚର ତ। ଆରେ ବାବୁ, ତାକରଟା ହେଇଛେ ଯେ ଆମକେ କହୁଛନ୍। ବାବୁ ଗୋ, ଆଗୋ ଶୁଣ ଶୁଣ କଲା କାହ୍ନୁ। ବାବୁ ଗୋ ମଦନ ମୋହନ। ଆର୍ କଥା ଏକ ମୁଇଁ ପଚାରୁଛି, ଗେହ୍ଲାରେ ଦେବତୀ ପ୍ରମାଣ। ବାବୁ ଗୋ। ଉଆ, ଉଆ। ଆଗ ପ୍ରଥମରେ କିଏ କହିଥିଲା ହରେ କୃଷ୍ଣ ହରେ ରାମ? ଆର୍ ପ୍ରକୃତରେ ହରି ଯଦି ଆଜି କହିବ ବହନ, ଆର୍ କହିଦେବ ଏହା ମୋର ଆର୍ ଶୁଣିବାକୁ ମନ। ଟିକେ ରହିଯ, ଟିକେ ରହିଯ। ହଁ, କାଣା ବୋଲୁଛ? ଆପଣଙ୍କୁ କହୁଥିଲି, ନମସ୍କାର କହୁଛେ, ମା ଚଣ୍ଡୀ କହିଥିଲି, ଗୋଟେ କଥା କହିଥିଲି, ଆପଣ ଲେଖି ବି ଦେଇଥିଲି। ଏନ୍ତା ହଗଲା ମୁତଲା ଭଳିଆ କାଁ କରି କହୁଛ? ଶୁଣ, ଶୁଣ, ଛିଲା ମୁଣ ହସଲା, ଆରୁ ତିରି ଭିତରେ କେ ତିରି ସୁନ୍ଦରୀ ବୋଲି କହିଥିଲି ଆଜ୍ଞା। ତିରି ଭିତରେ କିଏ ତିରି ସୁନ୍ଦରୀ, ଆର୍ ଛିଲା ମୁଣ ହସଲା। ହଁ। ନାଇଁ, ତିରି ତ ଅଛେ ନା, ହଁ। ତିରି ଭିତରେ ତମର ଗୋଟେ ପ୍ରଶ୍ନଟା ଟିକେ ଭଲସେ କହ ତ, ମୁଇଁ ବୁଝି ନାଇଁ ପାରବାର କି। ଶୁଣ, ନାଇଁ, ନାଇଁ। ମୁଇଁ କହୁଛେ ରହ। ତିରି ଭିତରେ ଗୋଟେ ତିରି ସୁନ୍ଦରୀ। ତିରି ଭିତରେ କିଏ ତିରି ସୁନ୍ଦରୀ? ନାରୀ ମାନଙ୍କର ମଧ୍ୟରୁ କିଏ ବେଶୀ ସୁନ୍ଦରୀ ତ? ହେଟା ତ ସଟ୍ କିନା କହେବ, ତିରି ଭିତରୁ କିଏ ସୁନ୍ଦରୀ? ହଁ, ଯେ ଅର୍ଥରେ କହିଦେବ, ଶୂନ୍ୟ ପକର୍ତ୍ତି, ହଁ। ଇ କଥା କହବ। ତ ବାବୁରେ, କାଣା ପଚାରିଛନ୍ ଆମର ମାଇ ଘରେ? କାଣା ପଚାରିଛନ୍ ଆମର ମାଇ ଘରେ ବୋଲଛେ? ବାବୁ ଗୋ, ଯଦି ପ୍ରକୃତରେ ତମେ ହରି, ହରେ କୃଷ୍ଣ ହରେ ରାମ ମହାମନ୍ତ୍ର ପ୍ରଥମେ କିଏ କହିଥିଲା? ଆଚ୍ଛା। ଆଉ କେନୁ ସୃଷ୍ଟି ହେଇଥିଲା? ଆଚ୍ଛା। ଏ କଥା ଯଦି କହିଦେବ, ତାହେଲେ ଯାଇକରି ବିଶ୍ୱାସ କରମୁ ଯେ ତମେ ହେଉଛ ସେ ହରି। ଯେ ସତ୍ କଥା ତ? ଓଇ। ନାଇଁ ଠକ ତ? କିଏ ଠକବ କା ସେନ୍ତା ଲାଗୁଛେ? ନାଇଁ ଗୋ ବାବୁ। ପକ୍କା? ଓଇ। ତ ବାବୁରେ କହିଦେମା। ଆଗ ଦିନେ କାଣା କରିଥିଲେ ଜାଣିଛ? ଦିନେ ଗୌରାଙ୍ଗ ସ୍ନାନ କରି କରି ଫେରୁଥିଲେ। ସେଇ ସମୟର କଥା କାଣା ହେଇଛି ଜାଣିଛ? ତ ତାଙ୍କର ଋଷିଗଣ ମାନେ ସାଙ୍ଗେ ଟିକେ ଶାନ୍ତିରେ ରହ, କାଁ ହେଲା ଯେ ତମେ ଡାକୁଛ? ତ ତାଙ୍କ ଋଷିଗଣ ସାଙ୍ଗେ କାଣା କରିଥିଲେ? ତ ହରେ ହରେ ବୋଲି ଜପୁଥିଲେ। ସେଇ ସମୟରେ ଭଗବାନ ନିଜେ କାଣା କରିଥିଲେ? ତାଙ୍କର ତପସ୍ୟାକେ କେତେ ଭକ୍ତି ଅଛି ବୋଲିକରି ମନ ପିନ୍ଧବାକେ ଆଇଛନ୍। କାଁ ବୋଲିକରି ବାଳକ ରୂପ ଧାରଣ କରିକି ତାଙ୍କର ସାଙ୍ଗେ ନାଚୁଛନ୍। କାଁ ବୋଲିକରି ହରେ ହରେ ବୋଲି ଢାଳି ଢାଳି ନାଚୁଛନ୍। ତ ସେଇ ସମୟରେ କାଁ ବୋଲୁଛନ୍? ଗୌରାଙ୍ଗ କାଣା କହୁଛନ୍ ଜାଣିଛ? ତୁଇ ହରେ କୃଷ୍ଣ, ତୁଇ ହରେ କୃଷ୍ଣ, ତୁଇ ହେଇ ଯା ସେ କୃଷ୍ଣ। ସେ ବାବୁ, ତମର ଉତ୍ତର ଟିକେ ଥାଇ ଦିଅ, ତମର ଉତ୍ତର ଟିକେ ଶୁନ। ହଁ, କାଣା? ତମର ଆର୍ ଧୈର୍ଯ୍ୟ ହିଁ ନାଇନ। ହଁ, ଦିଅ। ସ୍ତ୍ରୀ ମାନଙ୍କର ମଧ୍ୟରୁ କିଏ ସୁନ୍ଦରୀ? ଗୁଟେ ନାରୀର ଭିତରେ ଗୁରା କି କଳା ହେଇଥିଲେ ସେ ସୁନ୍ଦରୀ ନୁହେଁସି। ତାର ଦିହେ ଗୁଣ ଥିବାର କଥା, ଚରିତ୍ର ଥିବାର କଥା, ସମ୍ମାନ ଥିବାର କଥା, ମାନ ଥିବାର କଥା, ଇଜ୍ଜତ ଥିଲେ ଯାଇକରି ସେଟା ହଉଛେ ସୁନ୍ଦରୀ। ହେଲା? ଆର୍ କାଣା ପଚରାବ? ଛି ବାବୁ ଗୋ, ଇହାଦେ ତୁମର ଉତ୍ତର କୁହ। ଛିନଲା ମୂଳ ହସଲା ବୋଲଛନ୍। ତ ସେଇ ସମୟରେ ପାରିବାରିକ ଯେତେବେଲେ, ଶୁଣ, ଭଲ କରି ଶୁଣ, ଯେତେବେଲେ ମହାଭାରତ ପୂର୍ବରୁ ଯେତେବେଲେ ଯୁଦ୍ଧ ହେବାର ଆଗରୁ ସୈନ୍ୟ ଯେତେବେଲେ ଆସିଥିଲେ, ସେଇ ସମୟରେ ଭଗବାନ ପାରିବାରିକକେ ମୁଡ ମାଗିଥିଲେ। ସେଇ ସମୟରେ କାଣା ହେଇଥିଲା? ମୁଡକେ ବଳିଦାନ ଦେଇଥିଲେ। ସେଇ ସମୟରେ ଯେତେବେଲେ ମହାଭାରତ ଯୁଦ୍ଧ ହଉଥିଲା, ଚକ୍ର ଛେଦୁଥିଲା, ସେ ବେଲକେ ଭୀମ, ଅର୍ଜୁନ, ନକୁଳ, ସହଦେବ କାଏଁ ବୋଲୁଥିଲେ? ଭୀମ କହିଛେ ମୁଇଁ ମାରିଛେ, ଅର୍ଜୁନ କହୁଛେ ମୁଇଁ ସବୁ ମାରିଛେ। ସେ ବେଲକେ ପାରିବାରିକ ହସୁଥିଲେ। କିଏ ହସୁଛେ? ପାରିବାରିକ ହସଲା, ଯେନ୍ତା କି କାଟଲା ମୁଡ ହସୁଥିଲା, କାଏଁ ବୋଲିକରି ସବୁ ଚକ୍ର ଛେଦୁଛେ। ତମେ ସିଜେ ନିଜେ ତମେ ଭାବୁଛ ଯେ ମୁଇଁ ଛେଦୁଛେ ବୋଲିକରି। ଆପଣଙ୍କର ଉତ୍ତର ପାଇଗଲ। ହଁ, କାଣା ବୋଲୁଥିଲ ଗୋ? ଏହି ହରେ କୃଷ୍ଣ ହରେ ରାମ ମହାମନ୍ତ୍ର। ଆଗୋ ହରେ କୃଷ୍ଣ ହରେ ରାମ, ତୁଇ ହେଇ ଯାସ୍ ରାମ। ହରେ ରାମ ହରେ କୃଷ୍ଣ, ତୁଇ ହେଇ ଯାସ୍ ରାମ। ତ ସର୍, କାଣା ହେଇଥିଲା? ମାଇ ଗୋ, ତୁମେ ଯେନ୍ ପ୍ରଶ୍ନ ଉତ୍ତର କହିଥିଲ, ତ ସେଇ ଉତ୍ତର କଥା ଶୁଣ। କାଣା ହେଇଥିଲା? ତ ଗୌରାଙ୍ଗ ହରେ ହରେ ବୋଲି ଭଜୁଥିଲେ ଖାଲି। ସତୀ। ହରେ କୃଷ୍ଣ ନାଇଁ ଥାଇ। ସେଇ ସମୟରେ ଯେତେବେଳେ ବାଳକ ରୂପ ଧରିକି ମୁଇଁ ଆଇସି, ସେଇ ସମୟରେ ମତେ କହିଥିଲେ କାଁ ବୋଲିକରି? କାଁ ବୋଲିକରି? ତୁଇ ହରେ କୃଷ୍ଣ, ତୁଇ ହରେ କୃଷ୍ଣ, ତୁଇ ସେଇ କୃଷ୍ଣ ହେଇଯା। ବୋଇଲେ ମୁଇଁ ତମର କଥା କିଛି ବୁଝି ନାଇଁ ପାରବାର। ଆଚ୍ଛା, ଗୁଟେ ବାଳକ, ଛୁଆକେ ଗୁଟେ କହୁଛନ୍ କାଁ ବୋଲିକରି, ତମେ ଇଆଡ଼େ ଶୁଣ, ଉଦାହରଣ ଦେ। କାଁ ବୋଲିକରି? ତ ଯେତେବେଳେ ନିଜେ ସ୍ୱୟଂ ନାରାୟଣ ବାଳକ ରୂପ ଧରିକରି ଆସିଛନ୍ ସେ ଜାଗାକେ, ତ ଗୌରାଙ୍ଗ ଚିହ୍ନି ନାଇଁ ପାରଲେ ଯେ ଏଇଟା ଗୁଟେ ନିଜେ ସ୍ୱୟଂ ନାରାୟଣ ଆଇଛନ୍ ବୋଲିକରି। ଆଚ୍ଛା। ତ ତାଙ୍କର ସାଙ୍ଗେ ଯେତେବେଳେ ବାଳକ ନାଚୁଛନ୍, ଭଗବାନ ବାଳକ ରୂପ ଧରିଛନ୍, ସେଇ ସମୟରେ କାଁ ବୋଲଛନ୍ ଭଗବାନକେ, ତୁଇ ହରେ କୃଷ୍ଣ, ତୁଇ ହରେ କୃଷ୍ଣ, ତୁଇ ସେଇ କୃଷ୍ଣ ହେଇଯା। ତୁଇ ହରେ ରାମ, ତୁଇ ହରେ ରାମ, ତୁଇ ସେହି ରାମ ହେଇଯା। ତ ସ୍ୱୟଂ ନାରାୟଣ ସାଙ୍ଗେ ସାଙ୍ଗେ ସେଇ ତାଙ୍କର ଚତୁର୍ଦ୍ଧା ମୂରତି ଧରିକରି ତାଙ୍କର ରୂପକେ ଦେଖେଇ ଦେଇଛନ୍। ତ ଗୌରାଙ୍ଗ ଆଶ୍ଚର୍ଯ୍ୟ ହେଇକରି କାଏଁ ବୋଲୁଛନ୍? ତ ବିଷ୍ଣୁ କହିଛନ୍ ଇନେ ଯେ, ତମେ ଯେନ୍ ପଦଟା କହିଛ ଗୌରାଙ୍ଗ, ଏଇ ପଦଟା ତାଟକା ମନ୍ତ୍ର ହେଇଯିବା, ଆର୍ ଯୁଗେ ଯୁଗେ ସବୁ ତ ଏଇ କଳି ଯୁଗରେ ସବେ ମାନବ ତମ ଏଇ ପଦଟା ଗାଇବେ, ଆର୍ ଯେ ଏଇ ପଦକେ ଗାଇବା, ସେଇ ସବୁବେଲେ ବୈକୁଣ୍ଠପୁରରେ ଧାମ ପାଏବା। ତମେ ଯାହା କହିଥିଲ ତାହା ତ କହିଦେଲୁ, ହେଲା କେ କୁହ। ଛି ମାମୁ ଗୋ, ହେନ୍ତା ହେଲେ ଆମର ପାଖେ ସମୟ ବି ନାଇନ। ଆର୍ ବହୁତ କାହିଁ ରହେଲା, ଟିକେ ଭାବ ତ। ହେନ୍ତା ହେଲେ କବାଟଟା ଖୋଲିଦେମା କା ବୋଲୁଛେ। ଯେ ଗୁଟେ କଥା। ଫେର୍ କାଏଁ କଥା? ମତେ ବି ଡାଉଟ ଲାଗୁଛେ। ମତେ? ହଁ। ଥ ଗୋ ବୁଆ, ମୁଇଁ ଯାଉଛେନ। ଆଚ୍ଛା, ହେନ୍ତି ପଲେଇ ଯିବ? ଖାଲି ତମରଟା ଶ୍ରୀମୁଖ, ଆମରଟା ଥୁତନା କେଁ? ନାଇଁ, ନାଇଁ, ତମେ ପରର ଘରକେ ଆସବ ଚୋର ବାଗି, ଆର୍ ଫେର୍ ଆମକୁ ଫେର୍ ପ୍ରଶ୍ନ, ହେ କେନ୍ଦୁବାଡ଼ି ଧରିକି ନାଇଁ ଦବଡ଼ାବାର ଯେ ବଡ଼ କର। କାଁ ହେଲା ଯେ? କାଁ ହେଲା ଯେ? କାଣା ବିନା ନିମନ୍ତ୍ରଣରେ ଆମେ ଆଇଛୁ ବାଲି? ନାଇଁ, ନାଇଁ, ମୁଇଁ ତମକୁ କହି ପଠେଇଥିନି ଭାଇ। ଆମର ଗୁରୁଜନ ମାନେ ଡାକିଛନ୍ କି ନାଇଁ ଆମକେ ପଚରା ଦେଖ ତ। ନିମନ୍ତ୍ରଣ ଦେଇଛନ୍ କି ନାଇଁ? ହେ ତମର ଗୁରୁଜନ ମାନକେ ପଚର, ନାଇଁ କାଲୋ। ଆଗୋ ଆମେ କେବେ ବିନା ନିମନ୍ତ୍ରଣରେ ନାଇଁ ଆସୁ ତମର ଦ୍ୱାରକେ। ନାଇଁ, ନାଇଁ, କାଣା ପଚରା? ତମେ ଡାକିଥିଲ ବୋଲି ଆଇଛୁ। ନାଇଁ, ନାଇଁ, କାଣା ପଚରା? ଆମର ମନ ଇଚ୍ଛା ପଚରାମୁ, କହିକରି ପଚରାମୁ ଭାଲି। ଯାହା ଇ ପରର ଘରକେ ଚୋର ବାଗିର ଯିବ, ଯିବ, ହଁ, ଆର୍ ଫେର୍ ତୋର ଦେଖାବ ଯେ ଗାଲ ଦେଖିବ, ଦୁଇ ବିଧ ନାଇଁ ଦିଅନ୍ ତମକୁ। ଆଚ୍ଛା, ମତେ ଦେବ? ଓଇ। ତମକେ ଲାଜ ସରମ ଲାଗୁଛେ କି ନାଇଁ ବୋଲୁଛେ? ମା, କାଁ ହେଲା ଯେ? ତମେ ତ ବଡ଼ା ଚୁନ୍ନିଟା ଗୋ। ଆଁ? କାଁ ହେଲା? ହେ, ତମକୁ ଗଲେ ଦିଆ ହେବା। ଇତାକର ପଛେ ଜାନା। ଆଗୋ, ତମେ ଚୁନ୍ନିଟା ବୋଲି ଇ ବ୍ୟବହାର କରୁଛ। ଛି, ନାଇଁ, ନାଇଁ, ମୁଇଁ ତମର କାଣା ଚୁରାଲି ଟିକେ କୁହ ତ? କାଣା ଚୁରାଲ? ହଇ। ତମର ନାଁ କାଣା କି? ମୋର୍ ନାଁ ରାଧା ନାଇଁ କା ଗୋ ମା? ନାଇଁ ଗୋ। ତମର ନାଁ ଚୁନ୍ନି ରାଧା। କାଣା ହେଇଛେ ଜାଣିଛ? କାଣା କରିଛ ଜାଣିଛ? କାଣା କରିଛ? ଆରେ ମାଇ ଗୋ ମାଇ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଆର୍ ମସ୍କର କରିଦେମି ଦେଖ, ସିଧା ଆସନି କହୁଛେ। କାଣା କରବ? ଯେନ୍ କଥା ହେଇଛେ ସେ କଥା ଏକା କହୁଛେ। ଉଇ। ମାଇ ଗୋ ମାଇ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ରାନୀ ଗୋ ରାନୀ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଆଗର କଥା ସୋର ଲାଗୁଛେ ମତେ। ଆରେ ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ। ମାଇ। ଉଇ, କାହିଁ? ଆଗୋ ମାଇ। ଭାବି ଦେଲେ କଥା ଗୁଟେ, ଲାଜ ଲାଗୁଛେ ଗୋ ମତେ, ଲାଜ ନାଇଁ ଲାଗେ କେ ତୋତେ? ଆରେ ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ। କାଣା କରିଥିଲ ଜାନିଛ? କାଣା କରିଥିଲି? ଆଗୋ ଭାବି ଦେଲେ କଥା ଗୁଟେ, ଲାଜ ଲାଗୁଛେ ଗୋ ମତେ, ଲାଜ ନାଇଁ ଲାଗେ କେ ତୋତେ? ମାଇ ଗୋ, ଲାଜ ନାଇଁ ଲାଗେ କେ ତୋତେ? ମାଇ ଗୋ ମାଇ, ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଆରେ ଯାହା ମତେ କରିଅଛ, ଯାହା ମତେ କରିଅଛ, ଯାହା ମତେ କରିଅଛ। ଯାହା ତମେ ମତେ ବାବୁରେ କାଣା କରିଛନ୍ ଜାନିଛ? ଆଁ? ଯାହା ମତେ କରିଅଛ, ଯାହା ମତେ କରିଅଛ, ଯାହା ମତେ କରିଅଛ। ଆଗୋ ଯାହା କରିଅଛ କିଏ ନାଇଁ କରନେ ଜଗତେ, ମାଇ ଗୋ ମାଇ, ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ରାନୀ ଗୋ ରାନୀ, ସୁନା ରେ ସୁନା, ଲାଜ ନାଇଁ ଲାଗେ କେ ତୋତେ? ସଖା, ମୁଇଁ ଚୁନ୍ନିଟା ନାଇଁ ସେ ବସନ୍ ନି କେଁ? ଯେତେବେଲେ ମୁଇଁ ଗାଏ ଚରେଇ ଯାଇଥିଲି, ସେ ବେଲକେ କାଣା କରିଥିଲ? କାଣା କରିଥିଲି? ଯେତେବେଲେ ମୁଇଁ ଗାଏ ଚରଉଥିଲି। ବାବୁ ଗୋ, ହଁ। ଯା ହେଲାନ ହେଲାନ। ଦହି ମହି। ଆଚ୍ଛା, ଆଚ୍ଛା, ଚୁନ୍ନି ଟନ୍। ଟିକେ ଖାଇବାର ବାଟେ ବାଟେ ଯିବନି କାଁ ଗୋ ମାମୁ? ଆଚ୍ଛା। ଉଇ। ସତେ? ଆଗ ମୁଇଁ ହେଇଥିନି ରାଧିକା ଗୁରି, ତୁମେ ହେଇଥିଲ କଲାକାନୁ ଗୁରି। ମୁଇଁ ହେଇଥିନି ରାଧିକା ଗୁରି, ତୁମେ ହେଇଥିଲ ଗୋ ମୋର୍ କଲାକାନୁ। ଆର୍ କେନୁ ଆନିଥିଲ ମୋହନ ବେନୁ, ଆଉ କେନୁ ପାଇଥିଲ ମୋହନ ବେନୁ? ଏ ବାବୁ, ରହିଯା। ମୋହନ ବେନୁ କେନୁ, ମୋର୍ ମୋହନ ବେନୁ ପାଇଥିଲି? ଦେଖ ତ, ମୁଇଁ ଯେତେବେଲେ ସେ ଲତା ଠାନେ ଛାଡ଼ି ଦେଇଥିଲି ଭୁଲେ ଭୁଲେ, ମୋର୍ ମୋହନ ବେନୁକେ ଚୁରେଇ ନେଇକରି ସେମାନେ ନିଜେ କୃଷ୍ଣ। ଆଗୋ, ଲାଜ ନି ଲାଗବା? ନାଇଁ, ନାଇଁ, ତମର ପୁରା ଜୀବନ ଅଛେ ବଂଶୀରେ। ଏଁ? ଇ ବଂଶୀକେ ତମେ କାହିଁ ଯାଇଥିଲ ଯେ ହଜେଇ କରି ଗଲ? ଆଗ ମୁଇଁ ରଖିଥିଲି ଆର୍ ଗାଁ ବୁଲେ ଗଲା ବେଲକେ ତମେ ଯାଇଛ ଟପ୍ କରି ବେଟି ନିଛ ଚୁନ୍ନି। ବାବୁ। କିଏ ନାଇଁ ଜାନବାର ତମକେ ଗୋ? ଉଇ। ଆରେ ମାଇ ଗୋ ମାଇ, ରାନୀ ଗୋ ରାନୀ, ଜଲା ନାଇଁ କଲୁ ମତେ। ଯାହା ମତେ କରୁ ସତେ, ଯାହା ମତେ କରୁ ସତେ, ଯାହା ମତେ କରୁ ସତେ। ଆରେ ଯାହା ମତେ କରୁ ସତେ, କିଏ ନାଇଁ କର ଜଗତ, ମାଇ ଗୋ ମାଇ, ଲାଜ ନାଇଁ ଲାଗେ କେ ତୋତେ? ରାନୀ ରେ ରାନୀ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ସଖା, ମାଇ ଗୋ, ତମେ ଯାହା କରିଛ ମତେ, ଏଇ ସଂସାର ଜଗତେ କେହେ ନାଇଁ କରନ୍ ହେନ୍ତା। ଇଟା କେନୁ ପାଇଲ? କେନ୍ତା ଚୁନ୍ନି ହେଇଥିଲା ଟିକେ କହ ତ ଟିକେ କଥାଟେ। ଦେଖିଛ? ଇ କଥା ଟିକେ କହିଦିଅ ବୋଲ। ଶୁନିଛ? ମୁଇଁ ହୋଇଥିଲି ରାଇକିଶୋରୀ ଗୋ ମାଇ, ତୁମେ ହେଲ କଲା କାହ୍ନୁ, ମୋର୍ ସଜନୀରେ, ମୋର୍ ଚୁରାଲ ମୋହନ ବେନୁ। ଆଚ୍ଛା, ନାଇଁ ଚୁରେଇ ଥାଇ? ଚୁରେଇ ଥିଲ କି ନାଇଁ? ନାଇଁ ବୋଲି କହ। ବାବୁ, ହେନ୍ତା ଚୁନ୍ନିଟା ଏଟା। ଆମେ ନାଇଁ ଜାନି ବୋଲ, ଏ ନନି ଚାଲ ଯିମା। ହେଟା ନାଇଁ ଚଲେ। ଇ କଥା କହେବ, ପୁରାଣ ପ୍ରମାଣ ଦେଇକରି ନାହେଲେ, ନାହେଲେ କାଣା ଖୁଲବାର ପଲାବ ନା। ଖୁଲି ଦେବାର ପଲାବ। କାଣା ଖୁଲି ଦେମି ସେଟା? କପଡ଼ା ଲତା ନୁ ଖୁଲବ। ତମକେ ଟିକେ ଲାଜ ସରମ ନାଇଁ, ନାଇଁ? ଆମକେ କାଁ ଲାଜ ଲାଗବା? ତମକେ ପିଲା ହେଇକରି ଏନ୍ତା ଶିକ୍ଷା ପାଇଛ? କାଁ ଶିକ୍ଷା? ନାଇଁ ନା, ତମର ବୁଆ ମା ଏନ୍ତା ଶିକ୍ଷା ଦେଇଛ? କାଣା ଦେଇଛନ୍? ବାବୁରେ। ମାମୁଁ ଗୋ, ବଲାଙ୍ଗୀରର ପାତ୍ର ଷ୍ଟୋରରୁ ଟଙ୍କା 500 ଦେଇଥିବେ, ଆର୍ ଇ ବସ୍ତ୍ରକେ ଆନିଥିବେ, ସେଥିରେ ହରି। ଦେଖ ତ ତମର ଚତୁର୍ଦ୍ଧା ମୂର୍ତ୍ତି ଟିକେ। ହେଁ? ତମର ଚତୁର୍ଦ୍ଧା ମୂର୍ତ୍ତି ଟିକେ। ଦେଖବ? ହଇ। ଦେଖବ? ହଇ। ଏ ନନୀ, ମୁଇଁ ପୁରା ମୂର୍ଚ୍ଛା ହେଇଯିମି କା। ଏ ନନୀ, ମତେ ପୁରା ଛିନା ଛିନା, ମନା ମନା, ଝା ଝା, ଫା ଫା ଲାଗଲା। ତମର ହେ ବାବୁ ଗୋ, ଏ ତମର ଚକ୍ରକେ ଟିକେ ଅଟକ ଗୋ, କାଁ କରି ଘୁରୁଛେ ନ? ଛି ବାବୁ ଗୋ। ଓ ବାବୁ। ହେନ୍ତା ନା ଶୁଣୁଥ ଗୋ ପିଲା। ହଁ, ହଁ, କହିଦିଅ ଗୋ। ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ଆଚ୍ଛା। ମୁଇଁ ଗୁଟେ ଦୁଃଖିନୀ ଅଭାଗିନୀ ନନ୍ଦବର। ଆଗୋ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର। କାଁ କରବ ଗୋ? ଇନୁ ପଲେଇ ଯିବ ତୁମର ଘର ନନ୍ଦବର। ଆଚ୍ଛା। ହି କେତେ ଜାନି ଜାନି ପଚାରୁଛ ଲାଗେ ଡର। ମୁଇଁ ଗୁଟେ ଦୁଃଖିନୀ ଅଭାଗିନୀ ନନ୍ଦବର। କାଁ କରବ ଗୋ ମାଇ? ବାବୁ ଗୋ, ଆଗୋ ଦିନେକର କଥା ହଏ ଗୋ, କଲା କାହ୍ନୁ ଯାଇଥିଲ ଗାଇ ଚରେଇ ଗୋ, ତୁମେ ଯାଇଥିଲ ଗାଇ ଚରେଇ। ଆର୍ ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ, ଆର୍ ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ଆର୍ ଲୁକି ଲୁକି କରି ସବୁ ଦେଖୁଥିଲି, ଦୂର ଥାଇ କରି ସବୁ ଦେଖୁଥିଲି, ଲୁକି ଛୁପି କରି ସବୁ ଦେଖୁଥିଲି। ବଇଁଶୀ ଛାଡ଼ି ପଲେଇ ଗଲ ଘର ନନ୍ଦବର। ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ନା ଗୋ। ବାବୁ ଗୋ। ତମେ ସବୁ ଦେଖୁଥିଲ ଲୁକି ଲୁକି କରି। ଯେତେବେଳେ ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଥୁଇ ଦେଇଥିଲ, ମୁଇଁ ଦୂରେ ଥାଇ କରି ସବୁ ତୁମର ଭାବନା ଦେଖୁଥିଲି। ଯେ ହେବେଲେ ଟିକେ କହି ଦେଇ ପାରଲ। ହେବେଲେ ଟିକେ କହି ନି ପାରଲ। ଜହ ଭାସୁଥିଲା। ହେଟା ତ କହେସନ୍ ଚୁର୍ନି, ଦେଖି କରି କହି ନି ଦେଇ ପାରଲେ ବେଟି। ବାବୁ ଗୋ, ମନେ ଚିନ୍ତା କଲି, ଇ ବଇଁଶୀକେ ଧରି ଧରି ତ କଳାକାହ୍ନୁ ବଜେଇ ଦେଲେ, ମୁଇଁ ପୁରା ବାଉରି ହେଇ ଯାଉଛେଁ, ପାଗଲି ହେଇ ଯାଉଛେଁ, ରହି ନାଇଁ ପାରୁଛେଁ। ଇ ବଇଁଶୀରେ ଆଜି କାଣା ଅଛି ବୋଲି ମନେ ଚିନ୍ତା କଲି। ଆର୍ କାଣା କରି ଜାଣିଛ? କାଣା କରିଛ? ଆଗୋ ବଇଁଶୀକେ ଧରି କଦମ ତଲେ ବସି କୃଷ୍ଣ ଭେଷ ହୋଇଅଛେଁ ଗୋ ମୁଇଁ ରାଧା, ମୁଇଁ କୃଷ୍ଣ କୃଷ୍ଣ ବଜାଉଛେଁ। ବାବୁ ଗୋ, ଓ ବାବୁ। କେତେ କରି ଜାଣିଛ? ଆର୍ କଦମ ତଲେ ବସି ବଇଁଶୀକେ ଧରି କୃଷ୍ଣ ଭାଇ ଅଛେ। କି କୃଷ୍ଣ କୃଷ୍ଣ ବଜାଉଛେ। ଆର୍ କୃଷ୍ଣ କୃଷ୍ଣ ବଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। କୃଷ୍ଣ କୃଷ୍ଣ ବଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ ଗୋ, ଯେତେବେଲେ ବଂଶୀକେ ଧରି କଦମ ତଲେ ବସିକରି କୃଷ୍ଣ ବେଶ ହେଇକରି ଅଛି। ଆଚ୍ଛା। ଆର୍ ମନେ ଚିନ୍ତା କଲି, ହଁ, ହଁ। ଆଜି ବଂଶୀକେ ଟିକେ ମୁଇଁ ବଜେଇ କରି ଦେଖିଦେମି ବୋଲି ଯେତେବେଲେ ଚିନ୍ତା କଲି, ଯେତେ କରି ବଂଶୀକେ କୃଷ୍ଣ କୃଷ୍ଣ ବୋଲି ବଜାବାକେ ଚେଷ୍ଟା କଲି, ବଂଶୀ କେବଳ ରାଧା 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 ଖାଲି ଶୁଭେ। ଆଚ୍ଛା, ଆଚ୍ଛା। ମୁଇଁ ଚିନ୍ତା କଲି, ହଁ। ଏ ବଂଶୀରେ ଏତେ କାଣା କଲେ ରାଧା ନାଇଁ ଶୁଭିକରି ଆଜି କୃଷ୍ଣ ଶୁଭା ବୋଲି। ତମକୁ କେତେ ଡେରି ରହେ। ଆକୁଳେ ଡାକିଲି। ବାବୁ, ବିନତି କଲି। ହଁ। ଯେତେବେଲେ ଗୁହାରି କଲି, ବିନତି କଲି, ଆବେଦନ କଲି, ଠିକ ସେହି ସମୟରେ ବଂଶୀ କାଣା ହେଲା ଜାଣିଛ? କାଁ ବୋଇଲେ ଗୋ? ଏ ପିଲା। ହଁ। ଆର୍ କୃଷ୍ଣ ବେଶ ହୋଇ କଦମ ତଲେ ବସି କୃଷ୍ଣ କୃଷ୍ଣ ବଜାଉଛ, ମୁଇଁ ବଇଁଶୀକେ ଧରି ଅଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ ବଂଶୀ ସ୍ୱର ଶୁନି ରାଧିକା ହୋଇଲ, ରାଧା ବେଶ ହେଲ, ରାଧା ରୂପ ହେଲ, ରାଧିକା ହୋଇଲ। ଦେଖି ନିସରିଲି ରୂପ ତୋର ନନ୍ଦ ମୋର। ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ବାବୁ ଗୋ, ଯେତେବେଳେ ଆକୁଳେ ଡାକିଲି, ବିନତି କଲି, ନେହୁରା ହେଲି, ସେତେବେଳେକେ ଯାଇକରି ବଂଶୀ କେବଳ କୃଷ୍ଣ କୃଷ୍ଣ ହିଁ ଶୁଭିଛି। ଆଚ୍ଛା। ଆଉ ତମେ ଯେତେବେଳେ ବଂଶୀ ସ୍ୱର ଶୁଣଲ, ମନେ ଚିନ୍ତା କଲ ଯେ ଏଟା ରାଧା ଛଡ଼ା କେହି ମୋର ବଂଶୀକେ ନାଇଁ ନେଇଥିବେ। ଆଚ୍ଛା, ଆଚ୍ଛା। ବାବୁ ଗୋ, ତାପରେ ତମେ ବି, ମୁଇଁ ଯେତେବେଳେ କୃଷ୍ଣ ବେଶ ହେଇକରି ଅଛି, ତମେ ମଧ୍ୟ ରାଧିକା ରୂପ ହେଇଥିଲ। ଆଚ୍ଛା। ଆର୍ କେନକେ ଆସିଥିଲ ଜାଣିଛ? ହଁ। ସେଇ ବଂଶୀ ସ୍ୱର ଶୁଣି ଶୁଣି ସିଧା କଦମ ତଲକେ ଆସିଥିଲ ଗୋ ବାବୁ। ଆଚ୍ଛା, ଆଚ୍ଛା। ତମର ଏଇ ରାଧା ରୂପକେ ଦେଖିକରି, ହଁ, ମୁଇଁ ନିସ୍ତରି ଥିଲି, ହଁ, ହଁ। ଧନ୍ୟ ହେଇଥିଲି। ଆଚ୍ଛା। ତମକୁ ଭିକ୍ଷା ପ୍ରାର୍ଥନା କରିଥିଲି। ଆଚ୍ଛା। ହେ ପ୍ରଭୁ, ହେ ନାରାୟଣ, ହେ ପ୍ରଭୁ, ମତେ କ୍ଷମା କରିଦିଅ। ମୁଇଁ ଅଜାଣତରେ ତମର ବଂଶୀକେ ଚୋରି ଆଣିକରି ଏହି କୃଷ୍ଣ ବେଶ ଧାରଣ କରିଛେଁ। ତମେ ଯଦି କହେବ, ମୁଇଁ ସାଙ୍ଗେ ସାଙ୍ଗେ ହାତୀ ଆହା। ରାଧିକା, ତମର ପତ୍ନୀ, ତମର ପ୍ରେମାଙ୍ଗିନୀ, ତମର ଅର୍ଦ୍ଧାଙ୍ଗିନୀ। ହେଲେ ମତେ କ୍ଷମା କରିଦିଅ ପ୍ରଭୁ, ଯେହେତୁ ମୁଇଁ ଅଜାଣତରେ ତମର ସେଇ କୃଷ୍ଣ ବେଶ ଧରିକରି ସେଇ ବଂଶୀକେ ଚୁରେଇଛେଁ। ଯେତେବେଲେ ଗୁଲଗୁଲା ହେଲି, ନେହୁରା ହେଲି, ତମେ ମନେ ଚିନ୍ତା କର ଏବଂ କାଣା କର ଜାନିଛ? କାଣା କଲି ଗୋ? ବାବୁ ଗୋ, ହଁ, ହଁ। ତମେ କହିଲ, ହେ ରାଧିକେ, ଆଜି କୃଷ୍ଣ ବେଶରେ ତମେ ଆହୁରି ସୁନ୍ଦର ଦିଶୁଛ। ଆଚ୍ଛା, ଆଚ୍ଛା। ହେ କୃଷ୍ଣ ବେଶରେ ଥାଅ। ହଁ। ଏବଂ ମୁଇଁ ରାଧିକା ହେଇଥିମି। ହଁ। ଆଉ ଏଇନେ ଆଜି ଆମର ପ୍ରେମ ମିଲନ ଚାଲବା। ଆଚ୍ଛା। ଏନ୍ତା କହିଥିଲ ଗୋ ବାବୁ। ହଁ, ହଁ। ତେଣୁ ମୁଇଁ ଗୁଲଗୁଲା ହେଇକରି ତମର ପାଦତଲେ ପଡ଼ିଥିଲି। ହଁ, ସାର୍। ହେ ପ୍ରଭୁ, ମତେ କ୍ଷମା କରିଦିଅ ନାରାୟଣ, ମୋର ଭୁଲ ହେଇଗଲା। ଆଚ୍ଛା। ହେଲା ତ? ହଁ, ହେଲା। ସେ ବାବୁ ଗୋ, ହେନ୍ତା ହେଲେ କବାଟଟା ଖୋଲିଦେମା କାଁ ବୋଲୁଛି। ସେ ବାବୁ ଗୋ, ଶ୍ୟାମ ବିନା ଭଲ ଲାଗେ ନା ରେ, କାହ୍ନୁ ବିନା ଭଲ ଲାଗେ ନା। ସେ ବାବୁ ଗୋ, ସେଇ ବାବା ଆସିକରି ମୋର ମୁଗ୍ଧରେ ସମସ୍ତଙ୍କୁ କିଛି ମୁଦ୍ରା ଦେଇଛ। ଆଚ୍ଛା, ଆଚ୍ଛା। ଏ ରାଧାକୃଷ୍ଣଙ୍କର ଆଶୀର୍ବାଦ ସଦା ସର୍ବଦା ଲାଗି ରହିଥାଉ। ଏବଂ ଆମେ କାଣା ତାଙ୍କୁ ଆଶୀର୍ବାଦ ଦେମା, ତାଙ୍କର ଆଶୀର୍ବାଦ ସବୁବେଳେ ଆମର ପାଖରେ ଲାଗି ରହିଥାଉ। ବଡ଼ ଆନନ୍ଦ ଏକ ବାର। ଆଉ ଥରେ। ଅନେକ ମହିମା। ବୋଇଲେ ଆସ୍, ମାରବୁ ବୋଇଲେ ଡର। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଡର। ଇ ରାଧାର ଛାତି ତଲେ ଉଛଲା ଯୌବନ ସତୀ। ଦେବୁ ବୋଇଲେ, ଦେବୁ ବୋଇଲେ, ଦେବୁ, ଦେବୁ ବୋଇଲେ, ଦେବୁ, ଦେବୁ ବୋଇଲେ, ଦେବୁ, ଦେବୁ ବୋଇଲେ। ଦେବୁ ବୋଇଲେ ଦେଖ ବାବୁ ତୋର ପୀର ବୁଲବୁଲିଆ। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଡର। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଡର। ଇ ରାଧାର ଛାତି ତଲେ ଉଛଲା ଯୌବନ। ଦେବୁ ବୋଇଲେ, ଦେବୁ ବୋଇଲେ, ଦେବୁ, ଦେବୁ ବୋଇଲେ, ଦେବୁ, ଦେବୁ। କପଟିଆ କଲା କାହ୍ନୁ କିନି କେନ୍ତା କଲେ ଜାନିଛ? ଆର୍ ଗୋପପୁର ଛାଡ଼ି କରି ମଥୁରାକେ ଗଲା, କାହ୍ନୁ ମଥୁରାକେ ଗଲା। ଆର୍ ଗଲା ବେଲେ ଆଇମି ବୋଲି କଥା ଦେଇଥିଲା। ଆର୍ ଗୋପପୁର ଛାଡ଼ି କରି ମଥୁରାକେ ଗଲା, କାହ୍ନୁ ମଥୁରାକେ ଗଲା। ଏ ବାବୁ, ଆଗୋ, କେନ୍ତା ଦେଖୁଛେ ନନି ଦେଖ, ସବୁ ଜାନିଛେ। ବାବୁ ଗୋ, ଆର୍ ଗଲା ବେଲେ ଆଇମି ବୋଲି କଥା ଦେଇଥିଲ। ଆର୍ ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି। ଆଚ୍ଛା। ଆର୍ ଯେତେ ସପନ ଦେଖିଥିଲି, ଇ କଳା କାହ୍ନୁ ଲାଗି ଅଧା ରହି ଯାଇଛେ। ଏ ନନି, ଇ କପଟିଆ ନନ୍ଦର ପିଲା କେନ୍ତା କରିଛନ୍ ଜାନିଛ? ଏ ମତେ ଠକିଛେ ନନ୍ଦର।